ହ୍ୟାଲୋ ଏଭ୍ରିୱାନ୍, ଗୁଡ୍ ଇଭିନିଂ, ଜୁହାର ସମସ୍ତଙ୍କେ। ମୁଇଁ ସଂଯୁକ୍ତା ଆପଣମାନଙ୍କୁ ସ୍ୱାଗତ କରୁଛେଁ ଆମର ୟୁଟ୍ୟୁବ୍ ଚ୍ୟାନେଲ୍ ଏସ୍ ସଂଯୁକ୍ତା ବ୍ଲଗ୍ସର ଗୋଟେ ନ୍ୟୁ ଫ୍ରେଶ୍ ବ୍ଲଗ୍କେ। ଆଉ କେନ୍ତା ଅଛନ୍ ଆପଣମାନେ? ବଢ଼ିଆ ଥିବେ ବୋଲି ମୋର ଆଶା। ଆମେ ବହୁତ ବଢ଼ିଆ ସେ ଅଛୁଁ। ଆଉ ଆଜି କିନି ମୁଇଁ କିଛି ବି ବ୍ଲଗ୍ ସୁଟ୍ ନି କରିନ, ଆଉ ଏନ୍ତା ଟିକେ ମାଇଣ୍ଡ ଫ୍ରେଶ୍ ନି ଥି, ତ ବ୍ଲଗ୍ ବି କରବାର୍ ଲାଗି ଇଚ୍ଛା ନି ଲାଗଲା। ଆଉ ଏହା ଟାଇମ୍ ହେଇଗଲାନ, ପୁରା ଟାଇମ୍ ହେଇଗଲାନ, 9 ପାଖାପାଖି ହେଲାନ। ଆଉ ଆଜି ଆଜ୍ଞା ତ ଦିନର ପଖାଳ ଖାଇକରି ଯାଇଛନ୍, ଟିକେ ବୈଠକକେ ଦେଖି ଯାଇଛନ୍, ପାଖକେ ଯାଇଛନ୍ ନ, 8-10 କିଲୋମିଟର। ଆଉ ମୁଇଁ କହିଲି କି କାଣା ଖାଏମା ବୋଇଲେ, ବେଲେ ଭାତ ଆଉ ନି ଖେନୁ ବୋଇଲେ। ତ ମୁଇଁ ଚିନି ପରଟା ଚାରି ପାଞ୍ଚଟା ବନେଇକିରି ରଖିଦେବି, ଆଜ୍ଞା ଆସିଲେ ଖାଇବେ, ମୁଇଁ ବି ଗୁଟେ ଦୁଇଟା ଖାଇଦେବି। ଆଉ ଆଜି ଡିନର ଆମର ଚିନି ପରଟା ହିଁ ହେବା। ଦେଖଉଛେ ମୁଇଁ ଆପଣମାନଙ୍କୁ, କରବାର୍ ଲାଗି ତିଆରି ବି ଚାଲିଛେ। ଆଉ ଏଇଟା ଦେଖୁନ୍, ଅଟାର ଗୋଲୁଟା ବନେଇ ଦେଲିନ ମୁଇଁ। ଆଉ ଏଇଟା ବନାବି ବୋଲି ଦେଖୁନ୍ ରେଡ଼ି କରି ରଖିଲିନ, ତାୱା ବି ବସେଇ ଦେଲିନ, ଚିନି ବି ଅଛି। ତ ମୁଇଁ ଚିନି ପରଟା ବନାବି। ଆଉ ଆଜିର ବ୍ଲଗ୍ଟା ଇହାଦେ ହିଁ ଶୁରୁ କଲି, ଆଉ ଇହାଦେ ହିଁ ଏଣ୍ଡ କର୍ମା। ଆଉ ମୋର୍ ପାଖେ କିନି 20 ଖେର କଳସ ଯାତ୍ରା ଭିଡ଼ିଓ ଅଛି, ଆପଣମାନଙ୍କର ସାଙ୍ଗେ ମୁଇଁ ସେୟାର କର୍ମି। ତ ବ୍ଲଗ୍କେ ପହେଲା ଷ୍ଟାର୍ଟ କରିଦେସି ବୋଲି ଭାବଲି। ଆଉ କଳସ ଯାତ୍ରା ବ୍ଲଗ୍ଟା ଦେଖୁନ୍ ଆଜି, ଆଉ କେନ୍ତା ଲାଗଲା ଯେ ବତାବେ, ଆଉ ଭଲ୍ ଲାଗଲେ କିନି ପ୍ଲିଜ୍ ଗୁଟେ ଲାଇକ୍ କରିଦେବେ, ଫ୍ୟାମିଲି ଫ୍ରେଣ୍ଡ ମାନଙ୍କର ସାଙ୍ଗେ ଟିକେ ସେୟାର କରବେ। ଆଉ ଚ୍ୟାନେଲ୍ରେ କେହି ବି ନୂଆ ଅଛନ୍ ବୋଲେ ସବସ୍କ୍ରାଇବ୍ କରିକି ବେଲ୍ ଆଇକନ୍କେ ଦବାବେ, ଯେନ୍ତା କି ନ୍ୟୁ ନ୍ୟୁ ଭିଡ଼ିଓ ଆସିଲେ ଆପଣମାନଙ୍କୁ ନ୍ୟୁ ନୋଟିଫିକେସନ୍ ମାନେ ପହଞ୍ଚିବା। ତ ମିଲମା ଫେର୍ ନେକ୍ସଟ ବ୍ଲଗ୍ରେ। ଚାଲୁନ୍। ଫ୍ରେଣ୍ଡସ୍, ଆପଣମାନେ ଦେଖିପାରୁଥିବେ, ଇଟା ହଉଛେ 20 ଖେରର କଳସ ଯାତ୍ରାର ଶୁଭାରମ୍ଭ। ଆଉ ଏଇଟା ପଣ୍ଡିତ ଆଜ୍ଞା ଅଛନ୍, ଆଉ ତାଙ୍କର ସେ ପୂଜା ହୋମର ସବୁ କରୁଛନ୍ ତିଆରି। ଆଉ ଇଟା ସେ ମଣ୍ଡଳୀ ସାଲ୍ରେ ନେଇକେ ଦେଖୁନ୍, ପୂଜା ପାଠ କଳସ ନେଇଯିବା ଲାଗି ଆରମ୍ଭ ହେଇଗଲାନ। ଆଉ ସବୁ ଦର୍ଶକ ଦର୍ଶିକା ଦେଖୁଥିବେ କେତେ ପରିମାଣରେ ଭିଡ଼ ଅଛନ୍ ଯେ କଳସ ଯାତ୍ରା ଲାଗି। ଆଉ ଦେଖିପାରୁଥିବେ ଆପଣମାନେ କେତେ ସଂଖ୍ୟାରେ ଲୋକ୍ ତାର୍ ମାନେ ଯୋଗଦାନ କରିଛନ୍ ଆଉ ଇ ତାର୍ ମାନେ ଆନନ୍ଦମୟ ଉତ୍ସବକେ ଆହୁରି ଉତ୍ସାହ କରବାର୍ ଲାଗି। ଦେଖଉଛେ, ଇ ସବୁ ଜିନିଷକେ ନେଇକରି ହିଁ ଆଦିବାସୀ ନୃତ୍ୟର ପରିବେଷଣ ହେସି, ଯେନ୍ଟା କି ଆମର ପୂର୍ବ ପୁରୁଷ ମାନେ ଥିଲେ, ଯେନ୍ ମାନେ ହିଁ ପ୍ରକୃତରେ ଆମର କଳା ସଂସ୍କୃତିକେ ବଞ୍ଚେଇକରି ରଖିଛନ୍ ସେଇ ଆଦିବାସୀ ମାନେ, ଆଉ ତାଙ୍କର ସେ ଜିନିଷକେ ଜୀବିତ ରଖବାର୍ ଲାଗି ହିଁ ଆଦିବାସୀ ନୃତ୍ୟକେ ବଞ୍ଚେଇକରି ରଖିଛନ୍। ଆଉ ଏନ୍ତା ଥିଲେ ବୋଲିକରି ଆମେ ଦେଖିଥିଲି, କଳ୍ପନା କର, ଯେନ୍ ପ୍ରକାର ସେ କେଛଟା ରଙ୍ଗୁଛେ, ମାନେ ଦେଖବାର୍ କେ ବହୁତ ଡର ଲାଗୁଛେ। ତ ଚାଲୁନ୍ ଆଗକେ ବଢ଼ମା। ତ ଫ୍ରେଣ୍ଡସ୍, ଇହାଦେ ମନ୍ଦିରର ଦୃଶ୍ୟ ଚାଲୁନ୍ ଟିକେ ଦେଖମା। ତ ଦେଖିପାରୁଥିବେ ଆପଣମାନେ, ଆଗାଡ଼େ ସିଂହ ମହାରାଜ ମାନେ ବସିଛନ୍ ଆଉ କେଡ଼େ ସୁନ୍ଦର ମନ୍ଦିରଟା ହେଇଛେ, କାରୁକାର୍ଯ୍ୟ ତାର ନିଖୁଣ ହେଇଛେ, ପୁରା କେତେ ବଢ଼ିଆ ହେଇଛେ। ଆଉ ଏଇଟା ପଣ୍ଡିତ ମହାରାଜ ମାନେ ଏଇଟା ତାକର ପୂଜା ପୂଜି କରବାର୍ ଲାଗି ତିଆରି ତାକର ଜୋରସୋରରେ ଲାଗି ପଡ଼ିଛେ। ଆର୍ ଇନ କାରୁକାର୍ଯ୍ୟ ଦେଖୁନ୍, କେତେ ବଢ଼ିଆ ସେ କେତେ ସୁନ୍ଦର ସୁନ୍ଦର ମୂର୍ତ୍ତି ମାନେ କରାହେଇଛେ, ଯେନ୍ଟା କି ଗୁଟେ ଜଗନ୍ନାଥ ମନ୍ଦିରରେ ସବୁ ଯେନ୍ତା ଯେନ୍ତା ହେବାର କଥା ସବୁ ଆଡ଼େ ସବୁ କରାହେଇଛେ। ଆର୍ ବହୁତ ହି ସୂକ୍ଷ୍ମ କାରୁକାର୍ଯ୍ୟ ହେଇଛେ। ଆଉ ଏଇଟା ଦେଖୁନ୍, ଗେଟ୍‌ଟା ନି ଖୁଲବାର୍ ତେଲ୍ ବି। ଆଉ ଆସନ୍, ଏଇଟା ମହାପ୍ରଭୁଙ୍କୁ ଏଠାନେ ବସା ହେବା। ବହୁତ ବଢ଼ିଆ ଲାଗଲା ମନ୍ଦିର ଦେଖିକରି ବି, ସବୁ କାରୁକାର୍ଯ୍ୟ ଦେଖିକରି ବହୁତ। କୁଢ଼େରଖେର ଗାଁର ଭାଇମାନେ କେତେ ଉତ୍ସାହିତ ଅଛନ୍ ତାକର ଗାଁର ମନ୍ଦିର ପ୍ରତିଷ୍ଠାକେ ନେଇକରି, ଟିକେ ପଚରାମା। ତାପରେ କଳସ ପୂଜା ସରଲା କି ସମସ୍ତେ ଏଇଟା ଭୋଗ ଲାଗି ଆସିଯିବେନ। ଆର୍ ଏଇଟା ଭୋଗ ଲାଗି ଦେଖୁନ୍ ବ୍ୟବସ୍ଥା ରହିଛେ। ଆଉ ଇଆଡ଼େ କିନି ମୀନା ବଜାର ବି ଆସିଛେ, ମୀନା ବଜାର ବି ଖୁଲବା। ଦୀର୍ଘ ତ 4 ଦିନ ଧରିକରି ଯାତ୍ରାଟା ହେବା। ତ ଆପଣମାନେ ବି ଆସୁନ୍, ଏନ୍ଜୟ କରୁନ୍, ଭଗବାନକୁ ଦର୍ଶନ କରିକରି ଯାଉନ୍ ଆର୍ ଉପଭୋଗ କରୁନ୍। ଫ୍ୟାମିଲି ଧରିକରି ଆସୁନ୍, ସବୁ କିଛି ଉପଭୋଗ କରିକରି ଯାଉନ୍, ଭଗବାନକେ ଦର୍ଶନ କରିକରି। ଆଉ ଦେଖୁନ୍, ବହୁତ ବଢ଼ିଆ ଲାଗୁଛେ।